ଜୁହାର, ଜୟ କୋଶଲ, ଜୟ ମା ସମଲେଇ। ଝାରସୁଗୁଡ଼ା ଜିଲ୍ଲା ଯେନ୍ଟାକି ତିଲିଆ ପଞ୍ଚାୟତରେ JSW plant ଆପଣମାନେ ସମସ୍ତେ ଜାନିଥିବେ, ଏଛେନ୍ ସମସ୍ତଙ୍କ ନଜରରେ ଅଛେ। ତ ଆମେ ଦେଖମା କି ସେ ଅଞ୍ଚଳର ଲୋକାଲ ନିଯୁକ୍ତି, ଲୋକାଲ ସମସ୍ୟା କାଣା ରହିଛେ, ଡେଭଲପମେଣ୍ଟ ସେ ଅଞ୍ଚଳରେ କାଣା କାଣା ହଉଛେ, ରୁଲ୍ ଭାୟୋଲେସନ୍ ହଉଛେ, ଯେନ୍ଟାକି ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡର ଯେନ୍ଟା ନିୟମ ଏ, ସେ ଗାଇଡଲାଇନ୍ ହିସାବରେ ସେ ସଠିକ୍ ଯାଉଛେ କି ନି ଯିବାର୍ ଯେ। ବହୁତଟେ ଭିଡିଓ ଆପଣମାନେ ଦେଖିଥିବେ, ତାର ପାଇପଲାଇନ୍ ଫାଟିକରି କେତେବେଲେ ଚାଷ୍ ଜମିରେ ମିଶି ଯାଉଛେ, ତ କେତେବେଲେ ମହାନଦୀରେ ମିଶି ଯାଉଛେ, ଯେନ୍ ପାଏନ୍ କି ବିଷାକ୍ତ ପାଏନ୍ ଆମେ ପିଉଛୁଁ, ବିଭିନ୍ନ ରୋଗ ବେମାରର ସମ୍ମୁଖୀନ ହଉଛୁଁ, ହେମା ବି ଆଗକେ। ତ ଅଲରେଡି ତ କମ୍ପାନୀ ବସିଯାଇଛେ, ଆମେ ତ କମ୍ପାନୀକେ ଉଠେଇ ନି ପାରୁଁ, କାଁ କରି ଆମର୍ ଯେନ୍ ବାପ୍ ଅଜା ଯେନ୍ ଆମର୍ ଚାଷ୍ ଜମି ଟିକେ ରଖିଥିଲେ, ଯେନ୍ ଭଲ୍ ଆମେ ଚାଷ୍ ଟିକେ ଅମଲ କରିକରି ଭଲ୍ ଖାନା ଟିକେ ଖାଇ ପାରୁଥିଲା, ଏଛେନ୍ ସେ ପରିବେଶ ଆଉ ନିନ, ସେ ଚାଷ୍ ଜମି ସବୁ ସରିଗଲା। ଇଥି ଲାଭବାନ ହେବେ ବେଲେ ଇ ଅଞ୍ଚଳର କେତେଟା ଦଲାଲ ହେବେ, ନେତା, ମନ୍ତ୍ରୀ, ପ୍ରଶାସନ, ସରକାର ସମସ୍ତେ ପଇସା କମାବେ, ସେମାନେ ବାହାରେ ଘର୍ ବନାବେ, ବିଦେଶରେ ରହେବେ, ଆଉ ଇ ଅଞ୍ଚଳକେ ଖୋଖଲା କରିକରି ପଲେଇ ଯିବେ। ଦୁଃଖ ଆମେ ହିଁ ଭୋଗମା। ଆମେ ସେ ପ୍ଲାଣ୍ଟରେ ଯଦି ବି କାମ କରୁଛୁଁ ବୋଲେ, ହେ 10,000 କି 12,000 ଶ୍ରମିକ ଶୋଷଣ ଯେନ୍ ହିସାବରେ ଚାଲିଛେ, କେନ୍ସି ପ୍ଲାଣ୍ଟରେ ଦେଖବେ ବେଲେ ଲୋକାଲ ନିଯୁକ୍ତି ଯେତ୍କି ବି ପିଲା କାମ କରୁଛନ୍, ସ୍କିଲ୍ ପେମେଣ୍ଟ ତାକର୍ ନି ହେବାର୍। ସେମାନେ 10-12 ହଜାର, ମ୍ୟାକ୍ସିମମ୍ 15,000 ଟଙ୍କାରେ କାମ କରବେ। ଆଉ ବିଭିନ୍ନ ସମ୍ମୁଖୀନ ହେବେ, ରୋଗ ବେମାରରେ ପଡ଼ବେ, ଆଉ ଦୁଃଖ ବହୁତଟେ ଅଛେ ଅଞ୍ଚଳରେ ଆଗାମୀ ଦିନେ। ଡଷ୍ଟ ଯେନ୍ ହିସାବରେ ଉଡୁଛେ, ସେ ଆମେ ଯଦି ନିଶ୍ୱାସ ନେମା, ଆମେ ସେ ଡଷ୍ଟକେ, ସେ ଆସ୍କେ, ଆସ୍ ଗୁଣ୍ଡ ଯେତେବେଲେ ଆମର୍ ଶରୀର ଭିତରକେ ଢୁକବା, କେତେ କ୍ଷତି କରବା। କ୍ୟାନ୍ସର ହେବା, ହାର୍ଟ ଆଟାକ୍ ହେବା, ବହୁତ ସମସ୍ୟା ହେବା। ସେ ପାଣି, ବିଷାକ୍ତ ପାଣିକେ ଯଦି ଆମେ ପିମା, ତ ଆମେ କିଡନୀ ବେମାର ବାହାରବା, ଆଉ କିଛି ପେଟ ସମସ୍ୟା ବେମାର ବାହାରବା। ଆପଣମାନେ ସମସ୍ତେ ଜାନୁଛନ୍ ସେ ଜିନିଷ୍। ଲେକିନ୍ ସେ ଜିନିଷ୍କେ ଆମେ କେନ୍ତା ରୋକି ପାରମା, ଇ ଅଞ୍ଚଳକେ ଆମେ କେନ୍ତା କରି ଆଗକେ ଷ୍ଟେପ୍ ନେମା କି ଭଲ୍ କେନ୍ତା କରି ହେବା, କି ହେନ୍ତା ଆମେ ହିଁ ଚୁପ୍ ରହେମା ସବୁବେଲେ, ସେ ଯାହା ବି କରବା ଆମର୍ ଅଞ୍ଚଳ ଥି କ୍ଷତି ସବୁକେ ସହିଯିମା? ଆପଣମାନେ ହିଁ ନିର୍ଣ୍ଣୟ କରବେ। ଆପଣମାନଙ୍କୁ ମୋର୍ ଅନୁରୋଧ ଏ, ଆପଣମାନେ ସମସ୍ତେ ସଜାଗ ହଉତ୍, ଅଞ୍ଚଳର ସମସ୍ୟା ହକ୍ ଅଧିକାର ଲାଗି ଲଢ଼େଇ କରୁନ୍, ଆଗକେ ଯାଉନ୍, ଜାଗୃତ ହଉନ୍। ଏତ୍କି କହେମି, ଜୟ ମା ସମଲେଇ, ଜୟ କୋଶଲ, ଜୟ ହିନ୍ଦ।